Hello friend, welcome to my new mini vlog. ତ ଦେଖ, ଇଟା ମୁଇଁ ସୁଇଚ୍ ଆନି ଦେଇଗଲା, ଟ୍ରାକ୍ଟର ସଜାବା ଚାଲିଛେ। ତ ଦେଖ, ଇଟା ଲାଇଟ୍ କେତେ ବଢ଼ିଆ କରି ଲଗା ହଉଛେ, ଆରୁ ଇଟା ଲାଇଟ୍ ମିସ୍ତ୍ରୀ ମାନେ ଆର୍ ରାୟପୁରରେ ବି ୱାରିଂ କାମ କରଛନ୍, ପୁରା ଏକ୍ସପେରିଏନ୍ସ ଲୋକମାନେ ନା। ଆରୁ ରାୟପୁରର୍ କାମ ମାନେ ଯେନ୍ ମାନେ କହେସନ୍, ତାକର୍ଟା ମାନେ କରି ଯାଏସନ୍। ତ ଫ୍ରେଣ୍ଡ, ତ ଆମର୍ ୱାରିଂ ସାମାନ ସବୁ ଆନା ହେଇଛେ, ୱେର୍, ବୋର୍ଡ। ତ ଇଟା ଲଗା ହଉଛେ, ଦେଖ, ଇଟା ବାର ଲାଇଟ୍। ତ ଫ୍ରେଣ୍ଡ, ଛଅ ସାତଟା ବଖରା ଅଛେ, ତ ସେନ ଲାଗି ବାର ଲାଇଟ୍ ଲଗା ହଉଛେ। ତ ଇଟା ଏବେ ବାହାରେ ବାର ଲାଇଟ୍ ଲଗା ହଉଛେ। ଆରୁ ଦେଖ, ବୋର୍ଡ ମାନେ ବି ଲାଗିଛେ ଫ୍ରେଣ୍ଡ। ତ ଆମର୍ ଇ ଲୋକମାନେ ବି ଆଇଲେ ଅସୁବିଧା ନି ହୁଏ ନା। ଆର୍ ୱେର୍ ସାମାନ ପତର କେତେକ ଦେଖ। ତ ଫ୍ରେଣ୍ଡ, ଆଗେ ଲାଇଟ୍ ନାଇଁ ଥାଇ ଯେ ଖୁବ୍ ଗରମ ଥିଲା, ଏବେ ସବୁ ବଖରା ନେ ପରଚି ନେ ଫ୍ୟାନ୍ ଗୋଟେ ଲାଗିଛେ। ମୋର୍ ମିନି ବ୍ଲଗ୍ ଚ୍ୟାନେଲ୍ କେ ସବସ୍କ୍ରାଇବ୍ କରବାଟା ନାଇଁ ଭୁଲବ ଫ୍ରେଣ୍ଡ, ବାଏ।